ଢୁକି ଯିବ। ଛାଡ଼। ପାଏନ୍ ପିଇବାଲେ ଦେ, କେନ୍ତେ ହଉଛେ। ଆଉ ଚିପିଲେ। ଇନ ତ ଗଦାବ ସବୁ ବାରିଆଡ଼େ। କାଣା ଗଦାବେ? ଏଟା ଏତେ ଭନି ଦିଶବା। ଏ କଲର କର୍ମା ଏଟାକେ। ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ତ ଫ୍ରେଣ୍ଡ, ମୁଇଁ ଆଜି ବହୁତ ଖୁସ୍ ପୁରା, ଦେଖୁନ୍। ତ କାଏଁ ହେଲା କି, ଆଜି ମୁଇଁ ପୁରା ବର୍ଷେ ପରେ ଯାଉଛେଁ, ଆମର୍ ଗାଁକେ ଯାଉଛେଁ, ମୋର୍ ମା ଘର୍ ରିଏଲବାଲା ଯେନ୍ଟା ଗାଇସଲେଟ୍ ପାଖେ ଅଛେ, ଅମଲିପାଲି। ଆଉ ଏଇଟା ଦେଖୁନ୍, ସମସ୍ତେ ଏଇଟା ଏକେସାରେ ଯାଉଥିଲୁ, ସବେ ନିଜର୍ ନିଜର୍ ଗାଁ ମାନକୁ ଏଇଟା ଯାଉଥିଲୁ, ସବୁର ଗାଁ ପାଖାପାଖି ପଡ଼୍ସି, ତ ସେଥିର୍ଲାଗି। ତ ଦେଖୁନ୍, ଏଇଟା ପହଞ୍ଚି ଗଲୁନ ଆମର୍ ଗାଁକେ। ଆମର୍ ଗାଁର ଟିକେ ଝଲକ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଗାଁ ଗହଲି ବହୁତ ଭଲ୍ ଲାଗ୍ସି। ଏଇଟା ଆମର୍ ଗାଁର ଦେବାଦେବୀଙ୍କର ଦୁହିଙ୍କର ମନ୍ଦିର ଅଛେ। ଦେଖୁନ୍, ଏଇଟା ଗାଁ ଦେବୀଙ୍କର ମନ୍ଦିର ଏ। ଆଉ ଆର ସାଇଡ୍ରେ ଅଛେ ଆମର୍ ବୁଢ଼ା ରଜା ଗୁଡ଼ି ଅଛେ। ଆଉ ଆମର୍ ଏରିଆଟା ହଉଛେ ବୁଢ଼ା ସମର ଏରିଆ, ଫ୍ରେଣ୍ଡ। ଆଉ ଏଇନ ଆମର୍ ଖେତ୍ ମାନେ ବି ଅଛେ। ଆଉ ବହୁତ ଭଲ୍ ଲାଗ୍ସି। ଛୋଟ୍ ବେଲେ ମୁଇଁ ବହୁତ ଆସେ, ମହୁଲ୍ ବେଟିଛେଁ, ବହୁତ ଜିନିଷ୍, ବହୁତ ମଜା ମସ୍ତି କରିଛେଁ ମୁଇଁ। ବହୁତ ଭଲ୍ ଲାଗ୍ସି। ଇହାଦେ ବି ସେ ଜିନିଷ୍ ମାନେ ସୋର୍ ଲାଗ୍ସି। ଖାଲି ମୋର୍ ଦାଦା ଟିକେ ଖରାପ୍ ହେଲା ଦିନୁ ସେ ମୁଇଁ ଏତେ ନାଇଁ ଆସ୍ବାର୍। ହେଲେ ଛୋଟ୍ ବେଲେ ପୁରା ନୂଆଖାଇ ଆଉ ଦଶହରାରେ ଯେନ୍ତା ହେଲେ ମୁଇଁ ଆସୁଥିଲି, ଆଉ ଖରା ଛୁଟି ବି ଆସୁଥିଲି। ବାକି କାଁ କହେବେ, ସୋର୍ ଲାଗ୍ସି, ବହୁତ ବାଦ୍ସି। ନୂଆଖାଇ ଆସ୍ଲେ କି ଜହ ମନ୍ ମୋର୍ ଲାଗ୍ସି ଗାଁକେ ଆସ୍ବାର୍ ଲାଗି। ମତେ ବରଗଡ଼େ ନୂଆଖାଇ ହେବାରେ ଟୋଟାଲି ଭଲ୍ ନାଇଁ ଲାଗେ। ତ କାଁ କର୍ମା, ଆଉ ତ ଯାଇ ନାଇଁ ହୁଏ, ଶାଶୁଘରେ ହିଁ ନୂଆଖାଇ ହେବାର୍ ପଡ଼ବା। ତ ଦେଖୁନ୍ ଫ୍ରେଣ୍ଡ, ଏଟା ଗାଁ ଭିତରକେ ଆମେ ଯାଉଛୁଁ। ବେଶୀ ଭିଡ଼ିଓ ନାଇଁ ବନେଇ ପାରଲି, କାଲି ମୋବାଇଲରେ ଜାଗା ଟିକେ ନାଇଁ ଥାଇ। ବାକି ଯେତେ ବି ହେଲା ମୁଇଁ ବନାସି ଟିକେ କହେଲି, ମୋର୍ ବି ଟିକେ ମେମୋରି ରହେବା। ଆଉ ତାପରେ ଦେଖୁନ୍, ଏଇଟା ମୋର୍ ଜୁଏଁ ପିଲା ଏ, ସକାଲୁ ସକାଲୁ ଆଇଥିଲେ। ଆମେ ସକାଲୁ ଯିବାର ଥିଲା, ବାକି ମିଷ୍ଟର କହିଲେ ରହେମା ବୋଇଲେ ଫେର୍ ରହେଲୁ ଆମେ। ଆଉ ଦେଖୁନ୍, ଏଇଟା ମୋର୍ ମାମୁର ତାକର୍ ନାତି ଅନ୍, ମୋର୍ ବହେନର୍ ପୁଅ। ବାକି ମୋର୍ ଶାଶୁଘର ଆଡ଼ୁ ରିଲେସନ୍ ହେଲେ ଭଞ୍ଜା କହେମି, ନାହେଲେ ମୋର୍ ବାବୁ ହେଇଥିତା। ମୋର୍ ଜୁଏଁ ଗୁଟେ ହେଲାନ, ମୋର୍ ଭଞ୍ଜା, ଭଞ୍ଜା ପାଣି, ଭଞ୍ଜା, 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 ନା ଗୋ ଭଞ୍ଜା? ମୋର୍ ଭଞ୍ଜା କାଁ ମୁହଁ ଫୁଲେଇଛନ୍ କାଁ? ଶୁଇବ କାଁ? ଘୁମି ଘୁମି କରବେ। ଘୁମି ଘୁମି କରବେ। ପାନି ପିଆ। ବାଏ, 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 କେତେ ପିଇବା ଲାଗି। ସୁଜାଇଦେଲେ ରେ। ଦେଖୁଛ, ମୁଇଁ ଶୀଘ୍ର ଇହାଦେ ଉଠୁଛେ, ଆଉ ମୋର୍ ଭଞ୍ଜା ଇହାଦେ ମତେ ଭେଟ୍ ପଡ଼ି ଯାଇଛନ୍। ଅଗ, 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 ବସ୍ତା। ହଁ। ବସ୍, ବସ୍, ଇନ ପି। ରୋକି ଦଉଛେ। ପିଇ ପାରଲେ ଦେ ସେ। ତାମାନେ ରୋକି ଦଉଛ। ଏ ବାଛା। ଅଟୋମେଟିକ୍ ତାମେ ନେବେ ପିଇବେ। ତୁଇ ନାଇଁ ପିଉ ନା ଦେ। ଛାଡ଼। ପାଏନ୍ ପିଇବାଲେ ଦେ, କେନ୍ତେ ହଉଛେ। ଆଉ ଚିପିଲେ। ପୁଚୁ, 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 ପୁଚୁ। ଚାଲ, ଚାଲ, ଭଞ୍ଜା। ଯା। ମୁଁ ଟିକେ ପୁଛି ନି ଦେଲ। ଏ, ଗାମଛା କି ଟାଇଟ୍ କର। ଏତେ ଜୋର ଟାଇଟ୍ କଲେ ଭଲ। ନାଇଁ, ଗଏଁଟ ଦେଖ, ଠିକ୍ ଅଛି କି ନାଇଁ? ଗଏଁଟ ଠିକ୍ ଅଛି, ମୁଇଁ ଧରିସି ଫେନି ରେ। ଗୁଟେ ହାତ ଧରବା। ଯା। ଯା। ତୋର୍ ମା କେ ଭାତ ପଠାବା ଅଛି। ଭାତ ଅଛି। ତୋର୍ ବୁଆ କେ ପଠେଇ ଦେ। ଚାହା, ଚାହା। ତମର୍ ମା ଭାତ ପଠାବେ ଗୋ, ମୋର୍ ଭଞ୍ଜା। ଦେ ଗାଡ଼ି ଫିଙ୍ଗି ଦେ। କଇଁରି ବୁଢ଼ୀ ପଠାବେ। ବର୍ଷା ଲେ ଡରୁଛେ ରେ। ମତେ କାଁ କାଣା ଆନିଦେ କୈଲାସ ବୋଲିଥିଲେ ବେଲେ ସକାଲେ ଏଇଟା ଆସିଥିଲା। ଆମ୍ ସୋଢ଼ା, ଆମ୍ ପାପଡ଼ ଆଉ କାଁ କହେସନ୍ କି ଏଇଟା ଆଚାର ଆନିଦେଇଥିଲା। ତାପରେ ଦେଖୁନ୍, ଏଇଟା ଆମର୍ ଅର୍ଚ୍ଚନା, ମୋର୍ କାକାର ଝି। ଆଉ ଇନ ସମସ୍ତେ ବସିଛନ୍। ମିଷ୍ଟି ବାପା, ରଘୁଦା ଆସିଥିଲେ। ଆଗରୁ ଶ୍ରୀପତି ଦା ବି ପୁରା ଡାକି ହେଇଥିଲା, ମୁଇଁ ଶୁଇଥିଲି। ଆଉ ଏଇଟା ଦେଖୁନ୍, ମୋର୍ ବାପା ଘରେ ଏଇଟା ବଇଛନ୍, କଥା ସବୁ। ଫ୍ରେଣ୍ଡ, ମୋର୍ ମା ରାନ୍ଧୁଛେ ଇହାଦେ ମାଛ ଅଣ୍ଡା। ଆଉ ମାଛ ଏନ ଭାଜି ସାରିଲାନ। ଚୁଇଲ୍ ଥି ରାନ୍ଧୁଛେ ବାହାରେ, ଏଇଟା ସିଢ଼ିର୍ ବାହାରେ। ବାକି ତୁନ୍ ଶାଗ୍ ହେଲାନ, ଭାତ୍, ଦାଲ୍ ବସା ହେଇଛେ ସିଆଡ଼େ, ଭାତ୍ ଆଉ ଶାଗ୍ ହେଇଛେ। ଆହା, ଆମ୍ବୁଲ୍ ଦେଇକରି ରାନ୍ଧବା ଏଇଟା। ରଘୁଦାର୍କେ ବୁଲି ଗଲୁ, ରାତି ଶଙ୍କର ଘରକେ ଯାଇଥିଲୁ ନା। ତ ତାପରେ ଦେଖୁନ୍, ଏଇଟା ଶ୍ରୀପତି ଦା ସକାଲେ ଡାକିଥିଲେ, ତାକର୍ ଘରେ ଖା ପିଆ କରବାର୍ ଲାଗି ଆଜିକା। ତ ମୁଇଁ ତ ନାଇଁ ଜାନି, ମିଷ୍ଟା ତାପରେ ମତେ ପଛେ କହେଲେ। ତ ଦା ଫୋନ୍ କରିଥିଲା ଦୁଇ ତିନି ଥର, ଜାନିଛେ ମୁଇଁ। ତ ତାପରେ ଆସିଥିଲୁ ଆମର୍ ଶ୍ରୀପତି ଦା ଘରକେ, ଶ୍ରୀପତି ଦା ଘରନେ ଖାଇଲୁ, ଭାତ୍ ଭୁତି ଖାଇ ସାରଲୁ କି ତାପରେ ଦେଖୁନ୍, ଏଇଟା ତାକର୍ ଘରେ ମାଜା ଗଛ୍ କେଡ଼େ ମାଜା, ଗୁଟେ ଗୁଟେ ମାଜା କିନି ଅଧା କେଜି ଉପରେ ବି ଅଛେ। ତ ମାଜା ଆମେ ତୁଲୁଥିଲୁ ଏଇଟା ଦେଖୁନ୍ ଖାଇବାର୍ ଲାଗି, ଆଉ ବହୁତ ଭଲ୍ ଲାଗୁଥିଲା, ପୁରା ମିଠା ଲାଗୁଥିଲା। ତ କେଡ଼େ କେଡ଼େ ହେଇଛେ ମାଜା ପୁରା ଦେଖୁନ୍ ଏଇଟା। ଆଜିର୍ ବି ତାକର୍ ଶାଶୁ ଘରୁ ଆନିଥିଲେ ଗଛ୍। ଡିଙ୍ଗ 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 ମାଜା। ଏ ମୋର୍ ମୁହଁ ବି ବଡ଼ ଅଛେ ରେ, ଦୁଇଥର ମୋର୍ ମୁହଁ ସେ ବି ନାଇଁ ହୁଏ। ଏ, କଲା କଲେ କି ରେ? ଚାରିଟା ପଡ଼ିଯିବା। କିଏ କିଏ ଖାଇବା ଦେଖ ମାୟା ପିଲେ। ବନେ ମାୟା ଅଛେ ବୋ ତୁମର ଗଛେ। ଏଟା ଦାଦାର ଶାଶ ଘରର ମାୟା ଏ, ହେଥିର୍ ଲାଗି। କେନ୍ ତୋର ଶାଶ ଘର? ହଁ, ଏନ୍ତି ଥିଲେ। ତୁମର ଏହେନ। ଘର ଏନ୍ତି ଥିଲେ। ଦେଖୁଛୁ, ତୋର ଶାଶୁରେ କାଁ ଯୌତୁକ ନେଇଛନ୍ତି। ଗୋଟେ ମାୟାରେ ପୁରା ଦେଖ ପୁରା। ଅଧା କେଜି ନୁ ଅତକା ହେବା ନି? ଏଟା ଏତେ ଭନି ଦିଶବା। କଲର କର୍ମା ଏଟାକେ। ଏଟା ଟିକେ ପାଚଲା। ଗାଁରେ ଟିକେ ବୁଲାବୁଲି କଲୁ, ଆଉ ତାପରେ ଏଟା ଯାଉଛୁ ଆମର୍ ଘରକେ, ବୋଲେ ଉପର ପଡ଼ାକେ। ଆମେ ଗାଁ ଭିତରକେ ଯାଇଥିଲୁ, ଆମର୍ ପୁରୁଣା ଘରକେ ଯାଇଥିଲୁ ଏଟା। ତାପରେ ଏଟା ଦେଖୁନ୍, ଏଟା ସ୍କୁଲ ଏ, ଆମର୍ ଗାଁର ସ୍କୁଲ। ଆଉ ଇଆଡ଼େ ନୂଆ ବନ ଅଛେ, ମୁଇଁ ଭିଡିଓଟା ନାଇଁ ବନେଇନୁ। ଆଉ ଆଗରେ ଇନ ଅଛେ, ମୋର୍ କଲଚୁଆ ଯେନ୍ ଥିବା, ଏନେ ଦେଖ ହନୁମାନ ମନ୍ଦିର ଗୁଟେ ଅଛେ, ଆଉ କଲଚୁଆ ଯେନ୍ ଆଗରେ ଅଛେ, ହେଟା ଆମର୍ ପୁରୁଣା ଘର ଏ, ଇହାଦେ ମୋର୍ କାକା ଘରେ ରହୁଛନ୍। ଆଉ ହିଆଡ଼ୁ ଆମର୍ ଘରକେ ବି ରାସ୍ତା ଅଛେ। ଆଉ ଇଆଡ଼େ ଦେଖୁନ୍, ଯେତେ ଭୁଇନି ସାଇଡ୍ ଘର, ସରି, ଡେବ୍ରି ସାଇଡ୍ ଯେନ୍ ଘର ମାନେ ଅଛେ, ହେଟା ମୋର୍ ଦାଦା ମାନଙ୍କର ଘର ଏ, ମୋର୍ ବଡ଼ାପା ଘର। ଏଇଟା ଆମର୍ ଘର, ପୁରୁଣା ଘର ଏଟା ଦେଖୁନ୍। ତ ବହୁତ ଭଲ୍ ଲାଗ୍ସି। ବାଦଲିଆ ପାଗ୍ ପାଗ୍ ଟିକେ ହେଲାନ, ତ ଡର ଲାଗୁଛେ। କାଲିକେ ଆମକୁ ଯିବାର ଅଛେ ଇହାଦେ ଘରକେ, ବରଗଡ଼ ଯିମୁ ଆମେ। କାଲି ମିଶ୍ରା ପାଖକେ ଡ୍ୟୁଟି ବି ଯିବାର ଅଛେ କାଲିକା, ତ ସେଥିର୍ ଲାଗି। ଚପଲ ଖୁଲିକରି ଯାଅ, ନା ତ ଆସି ନା ପାର ହେନୁ। ଢୁକି ଯିବ ପୁହେ। ଏଇଟା ବି କୁଣ୍ଡେଇ ନ ହାତେ। ହାଇ ଫ୍ରେଣ୍ଡ, ତ ଦେଖୁନ୍ ଆମେ ଏଇଟା ପଦମ ଫୁଲ ତୁଲୁଛୁଁ। ମୁଇଁ ଖେଲମି। ଏତେ ପୁରା ବନ ସାରା ଖାଲି ପଦମ ଫୁଲ ହେଇଛେ। ଫ୍ରେଣ୍ଡ, ତ ଦେଖୁନ୍ ଆମେ ଇହାଦେ ବରଗଡ଼ ରିଟର୍ନ ଯାଉଥିଲୁ। ଏଇଟା ଗୁଟେ ଗାଁ ନ, ଆମର୍ ଗାଁ ପାଖେ ହି। ତ ଦେଖୁନ୍ ଏଇଟା ପଦମ ଫୁଲ କେତେଟେ ପୁରା ଫୁଟିଛେ। ଆରେ ହୋ, ମତେ ବି ପଦମ ଫୁଲ ମିଲଲା। କେତେ ପୁରା ଗୁଟେ କାହାକୁ କାଣା ମିଲଲା ଦେଖ। ଆରେ ହୋ। ଚୋର୍ ମୋର୍ ମୋବାଇଲ ପୟାଡ଼େ ଥିଲା, ପଇସା ନେଇ ଯାଇଛନ୍। ହଁ ରେ ମା, ଦେଖେ। ମୁଇଁ ଇଟା ଖେଲମି, ଦେଖନ୍ତୁ। ହେଁ? କେନଟା? ଆଉ ଦେଖୁନ୍ ପୁରା ବନ ସାରା, ପୁରା କେଡ଼େ ବଡ଼ ବନ, ପଦମ ଫୁଲ ଖାଲି ଅଛେ। ବାକି ମୁଇଁ ଅଧା ତୁଲି ପାରଲି ଆଉ ତୁଲି ନାଇଁ ପାରଲି, ତ ଦେଖଲେ ମନ ଟୁକ୍ ଟୁକ୍ ହେଇଦେଲା। ଦାନନ୍ ତାପରେ ଦେଖୁନ୍ ତୁଲି ଯାଉଛେ ଏଇଟା। ତ ପୁରା ନାଇଁ କହନ, ଜଙ୍ଘେ ପାନି ପୁରା ତୁଲୁଥିଲା ଏଇଟା, କାଦୋ ସରସରା କେତେଟେ ପୁରା ଥିଲା। ଆଉ ପୁରା ଦଲଦଲ ବାଇ ଥିଲା, ଗୋଡ଼ ଖସରି ଯାଉଥିଲା, ତ ସେଥିର୍ଲାଗି ମୁଇଁ ତ ଶାଢ଼ୀ ପିନ୍ଧିଛେଁ, ନାଇଁ ହୁଏ। ତ ଦେଖୁନ୍ ତୁଲୁଛେ ଫୁଲ୍, ଆମେ କହିଲି କହଡ଼ୋ ମାନେ ତୁଲ, କାଲି ସେ କହଡ଼ୋ ଟାଇପ୍ର ଟିକେ ଫୁଟି କରି ଥିସି, ବୋଲେ ବିନା ଫୁଟି କରି ଫୁଟାବାର ଭଲ୍ ଲାଗ୍ସି ସେଟା। ଆଉ ଫୁଲ୍ଟା ଟିକେ ଜଲ୍ଦି ଛିଡ଼ି ଯାଏସି, ସେଥିର୍ ଲାଗି। ତାପରେ ରିଲ୍ସ ବି ଟିକେ ଏନ୍ତା ଗୁଟେ ଗୁଟେ ବନାଲି, ଗୁଟେ ବନାଲି ନ, ଆଉ ନେଟୱାର୍କ ନାଇଁ ଆସୁଥାଇ, ତ ସେଥିର୍ ଲାଗି। ଆଜିର୍ ଭିଡିଓ ଏତ୍କି, ଦେଖାବା ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ। ଆପଣଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ବି ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ଆଗ୍କେ ଏନ୍ତା ସୁନ୍ଦର ସୁନ୍ଦର ଭିଡିଓ ମାନେ ଆସ୍ବା। ତ ଫ୍ରେଣ୍ଡ, ବାଏ, ଟାଟା।